ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର ଓ ସାନମାନଙ୍କୁ ମୋର ଢେର ସାରା ସ୍ନେହର ଭଲ ପାଇବା ଓ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ମୁଇଁ କଲ୍ୟାଣୀ, ମୋର୍ ତୃପ୍ତି ପ୍ରଧାନ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍କେ ଆପଣମାନକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ନୂଆ ପୁରୁଣା ଯାହା ବି ଯୁଡ଼ିଛନ୍ ମୋର୍ ଚ୍ୟାନେଲ୍ରେ, ସମସ୍ତଙ୍କେ ସ୍ୱାଗତ। ଆଉ ସମସ୍ତଙ୍କୁ ଦିଲ୍ ସେ ଧନ୍ୟବାଦ, ଏତେ ମାତ୍ରାରେ ଆପଣମାନେ ମୋର୍ ଚ୍ୟାନେଲ୍କେ ସପୋର୍ଟ କରିଥିବାରୁ। ତ ଦେଖମା ଆଜିର ଭିଡ଼ିଓ। ଏଟା ଦେଖୁନ୍, କାମ୍ ଚାଲିଥିଲା ଏବେ କାମ୍। ଆଉ ଆଜ୍ଞା ଏଇଟା ମୋର୍ ରନ୍ଧା ଘର୍ ରେଡ଼ି କରୁଛନ୍। ରନ୍ଧା ଘର୍ ଭଙ୍ଗା ହେଇଥିଲା, ତ ଏଇଟା ଆଜ୍ଞା ବନଉଥିଲେ। ଇହାଦେ ନି ହେବା ତାଲେ ଆଉ ଟିକେ ଦେବେ ତାଲେ ସିମେଣ୍ଟ, ମାନେ ରନ୍ଧା ବଢ଼ା କରବାର୍ ଲାଗି ଗୁଟେ ବନଉଥିଲେ। ଆଉ ଭାଙ୍ଗି ଦେଇଥିଲୁ। ଆଉ ଆଜ୍ଞା କିନି ସବୁ କାମ୍ ଟିକେ ଟିକେ ହେନ୍ତା ଜାନସନ୍, କାମ୍ ଚଲୁ, ମାନେ ଅନ୍ୟ ଲୋକ ମନ୍ ଧରବାର୍କେ ନି ପଡ଼େ, ସବୁ ଟିକେ ଟିକେ ହେନ୍ତା ଜାନସନ୍, ବନାସନ୍। ତ ଏଇଟା ଟିକେ ବନଉଥିଲେ ଆଜ୍ଞା। କାମ୍ ଚଲୁ ହେନ୍ତା, ଯେନ୍ତାକି ରାଜମିସ୍ତ୍ରୀ ନି କୁହାଯାଏ, ମାନେ ନିଜର୍ କାମ୍ ହେନ୍ତା ଟିକେ ଟିକେ କରସନ୍, ଜାନିଛନ୍। ଆଉ ଅନ୍ୟ ଲୋକର୍ କାମ୍ ଏନ୍ତା ମିସ୍ତ୍ରୀ କାମ୍ ନି କରିଯାନ୍। ଆଉ ଯେନ୍ଟା ବି ଟିକେ ଟିକେ ଜାନିଛନ୍, ହେନ୍ତା ଘରେ ନିଜର୍ କାମ୍ କରସନ୍। ଆଉ ଆମର୍ ନିନିକେ ଦେଖୁନ୍ କେନ୍ତା ପାଠ୍ ପଢୁଛେ, ପାଠ୍ ପଢ଼ା ଚାଲିଛେ ହେଟା, ହେନ୍ତା କରି ପଢ଼ା ଚାଲିଛେ ହେଟା। ଏଟା ଆଜ୍ଞା ରନ୍ଧା ଘରେ ଛାୟା ବନାବାର୍ ଲାଗି ଛଡ଼ କାଟୁଛନ୍। ତ ଟିକେ ଭିଡ଼ିଓ ବନଉଥିଲି, ଭିଡ଼ିଓଟା ଡିଲେଟ୍ ହେଇଗଲା। ମୁଇଁ ଭାତ୍ ଟିକେ ଖାଇଦେସି, ଆଉ ପରେ ଆପଣମାନଙ୍କନ କଥା ଲାଗୁଛେଁ। ଆଉ ଆଜି ଶନିବାର ଏ, ତ ନିନିର୍ ହାଫ୍ ପଢ଼ା। ତ ନିନି ବି ଏଟା ଆସ୍ଲାନ, ଆସିକିରି ଏଟା ମୋବାଇଲ୍ ଦେଖାଦୁଖି ଚାଲିଛେ। ପଢ଼ରେ ଟିକେ କି କାଣା କର ବଏଲେ ନାଇଁ, ଖାବାର୍ ଲାଗି ଡାକୁଛେଁ, ଶୁନବାର୍ ନି ଏଟା, ଆଉ ମୋବାଇଲ୍ରେ ଲାଗିଛେ। ତ ମୁଇଁ ଖାଇଦେସି ଟିକେ, ଆଉ ଆପଣମାନଙ୍କନ କଥା ଲାଗୁଛେଁ। ଆଗ୍କେ କେନ୍ଟା ଭିଡ଼ିଓ କାଣା ବନେଇ ପାରୁଛେଁ, ଆପଣମାନକେ ସେୟାର କରମି। ଆଉ ରନ୍ଧା ବଢ଼ାର କିନି ହେନ୍ତା କିଛି ଭିଡ଼ିଓ ବନେଇ ନି ପାରଲିନ, ମାନେ ରେସିପି ପତର୍ କିଛି ସେୟାର ନି କରି ପାରଲିନ। ତ ଠିକ୍ ଅଛେ, ମୁଇଁ ଖାଇଦେସି, ଆଉ ଖାଇବାରେ କାଣା ବନିଛେ ଦେଖମା ଚାଲୁନ୍। ଖାଇଦେସି ଆଉ ପରେ କଥା ଲାଗୁଛେ ଆପଣମାନଙ୍କନ। ଖାଇବାର୍ ଲାଗି ମୁଇଁ ଭାତ୍ ବାଢ଼ିଛେଁ ଦେଖୁନ୍, ଗରମ୍ ପଖାଲ୍ ଏ, ବାସି ନୁହେଁ ସେ। ଆଜି ପଖାଲ୍ ଭାତ୍ ଖାଏମି କହି କରିକିନି ଆଜି ଭାତ୍କେ ପଖଲେଇଛେଁ। ଆଉ ଇଟା ନିନିକେ ଛୋଟ୍ ଖୁରିରେ ଦେଇଛେଁ, ମୁଇଁ ଏଟା ନେଇଛେଁ ବଡ଼୍ ଖୁରିରେ। ଆଉ କିଛି ନି ରାନ୍ଧିନ ହେନ୍ତା ଆଜି। ଭଲ୍ ମତେ ନି ଲାଗୁଥାଇ, ତ ଶୁଇଦେଲି ଟିକେ, ଭଲ୍ ନି ଲାଗୁଥାଇ। ତ ବେଶୀ କିଛି ହେନ୍ତା ରନ୍ଧା ରନ୍ଧି ନି କରିନ। ଏଟା ଦହି ଟିକେ, ଆଉ ଇଟା ନିନି ସଲାଡ୍ ଖାଏମି ବଏଲା, ତାର୍ ଲାଗି ସଲାଡ୍। ଆଉ ଏଟା କଲମୋ ଶାଗ୍, ଆଉ ପାଖୁ ଦେଖୁଛନ୍ ଗଜି କନ୍ଦା। ଦେଖୁନ୍, ଗଜି କନ୍ଦା କାହା କାହାକେ ଭଲ୍ ଲାଗ୍ସି, କମେଣ୍ଟରେ କହେବେ। ମତେ ତ ଭଲ୍ ଲାଗ୍ସି ଗଜି କନ୍ଦା। ଗଜି କନ୍ଦା, କଲମୋ ଶାଗ୍ ଆଉ ଏଟା ଦହି ଟିକେ ନେଇଛେଁ। ତ ଏନ୍ତା କରି ଖାଇଦେସୁନ ଆଜି। ପଖାଲ୍ ଟିକେ କଲେ ଭଲ୍ ଲାଗ୍ବା କହେଲି, ହେନ୍ତା ବି ଭଲ୍ ନି ଲାଗ୍ବା। ତ ଗରମ୍ ପଖାଲ୍ ଏଇଟା। ଠିକ୍ ଅଛେ, ଖାଇଦେସୁଁ, ଆଉ ପରେ ଆପଣମାନଙ୍କନ କଥା ଲାଗୁଛେଁ। ଆଜି ନିନି ଘରେ ଅଛେ, ଶନିବାର ହାଫ୍ ପଢ଼ା, ତ ନିନି ଘରକେ ପଲେଇ ଆସ୍ଲାନ, ତ ଏଟାକୁ ନିନି ମୁଇଁ ଖାଏମୁ। ନାଇଁ ତ ନିନି ପଢ଼ି ଯାଇଥିସି, ଆଜ୍ଞା ଆଉ ମୁଇଁ ଖାଏସୁଁ। ଆଉ ମାମା ଥିଲେ ଯେ ଏକା ସାଙ୍ଗେ, ମାମା ଆଗରୁ ଖାନ୍ କହୁନ୍ ତ, ମାମା ଆଗରୁ ଖାନ୍, ନିନି ମାମା ଆଗରୁ ଖାନ୍, ଆମେ ଦୁଇ ଜଣ ପଛେ ଖାଉଁ। ତ ଇଟା ଆଉ କାଁ କରମୁ, ଆଜ୍ଞା ଆଉ ମୁଇଁ ଖାଉଛୁ ଏକା ସାଙ୍ଗେ। ଆଉ ନିନି ତ ପଢ଼ି ଯାଇଥିସି, ନିନି ଆଜି ଅଛେ ଘରେ। ତ ଇଟା ନିନି ଲାଗି, ମୋର୍ ଲାଗି ବାଢ଼ିଛେଁ। ଆଉ ହଁ, ଆଉ ଆଜ୍ଞା ଟିକେ ତାଙ୍କର୍ କାମ୍ ଅଛେ, ତ ଆଜ୍ଞା ପରେ ଖାଏମି କହିଲେ, ତମେ ଖାଉଥିବ ଯାଅ, ମୁଇଁ ପରେ ଖାଏମି କହିଲେ। ଆଜ୍ଞାକୁ ଇଟା ଟାକିଥିଲୁ, ତ ଆଜି ଟିକେ ଘରେ କାମ୍ ଚାଲିଛେ, ତ ମୋର୍ ରନ୍ଧା ଘର୍ ରେଡ଼ି କରିଛନ୍ ଆଜ୍ଞା, କାମ୍ ଧାମ୍ରେ ଟିକେ ଲାଗିଛନ୍। ତ ଆଜ୍ଞା ଏଟା କହିଲେ, ମୁଇଁ ତ ନାସ୍ତା ପତର୍ କରିଥିଲି, ଆଉ ଭାତ୍ଟା ଲେଟ୍ରେ ଟିକେ ଖାଏମି, ତମେ ଖାଏବ ଯାଅ କହିଲେ, ତ ନିନି ମୁଇଁ ଇଟା ବାଢ଼ିଛୁଁ। ଆଉ ଆଜ୍ଞା ପଛେ ଖାଏମି କହୁଛନ୍। ତ ଠିକ୍ ଅଛେ, ମୁଇଁ ଟିକେ ଖାଇଦେସି, ଆଉ ତାପରେ ଆପଣମାନଙ୍କନ କଥା ଲାଗୁଛେଁ। ଆଉ ମୁଇଁ ଆମର୍ ଘରଟା ଦେଖଉଛେଁ ଆପଣମାନକେ। ଗୁଟେ ମାନେ ଆଇଡ଼ିଆଟେ ଆପଣମାନେ ଦେବେ, ମୁଇଁ ଆପଣମାନକେ ଗୁଟେ ଆଇଡ଼ିଆ ମାଗମି। ତ ଇଟା ଆମର୍ ରନ୍ଧା ଘରର ବାଟ୍ ଛଡ଼ା ହେଇଛେ, ଆମର୍ କ୍ୱାର୍ଟର ଭିତରୁ ଛଡ଼ା ହେଇଛେ। ଇଟା ହଉଛେ ମେନ୍ ବାଟ୍ଟା ଇଟା ଇଆଡ଼େ। ଆଉ ଭିତର୍ ସାଇଡ଼୍ରୁ, ବାରଣ୍ଡା ସାଇଡ଼୍ରୁ ହେଇକିରି ଇଟା ରନ୍ଧା ଘରକେ ଆସ୍ବାର୍ ଲାଗି ବାଟ୍ ଛଡ଼ା ହେଇଛେ। ଆଉ ଇଆଡ଼େ ଝରକାଟେ ବସ୍ବା, ଆପଣମାନକେ ବନି ସାରଲେ ଦେଖାମି। ଆଉ ଇଟା ଆମର୍ ବାରଣ୍ଡା। ଇଟା ଦେଖୁନ୍, ସେ ବାରଣ୍ଡା ହେଇଛେ ଇଟା, ଏନ୍ତା କରି। ଆଉ ଇଟା ଇଟା ଗୁଟେ ଥୁଇ ଦେଇଛୁଁ, ଇଟା ରନ୍ଧା ଘରକେ ଯିବାର୍ ଲାଗି ବାଟ୍ ଛଡ଼ା ହେଇଛେ। ଆଉ ଇଟା କ୍ୱାର୍ଟରରେ ଝରକାଟେ ଦିଆ ହେଇଛେ, ଆଉ ଇଟା ଗୁଟେ ବାଟ୍ ଅଛେ, ଆଉ ଇଟା ବାରଣ୍ଡା ଗୁଟେ ଅଛେ, ନିନିଟା ବସିଛେ। ଆଉ ଇଟା ଦେଖୁନ୍, ଆମର୍ ଯେନ୍ କ୍ୱାର୍ଟର କରିଛୁଁ, ମୁଇଁ ଆପଣମାନକେ କ୍ଲିୟର ହିସାବେ ଦେଖଉଛେଁ ଟିକେ। ଇ ଭିଡ଼ିଓଟା ବନାବାର୍ ମୋର୍ ଉଦ୍ଦେଶ୍ୟ ଆପଣମାନକେ ଗୁଟେ ନଲେଜ୍ ମାଗବାର୍ ଅଛେ, ମାନେ ହେଥିର୍ ଲାଗି ଇଟା ଦେଖୁନ୍, ଇଟା କ୍ୱାର୍ଟର କରିଦେଇଛୁଁ, ବଡ଼୍ କ୍ୱାର୍ଟରଟେ ଇଟା, ମାନେ ସାମାନ ପତର୍ ଇଟା ଏନ୍ତା କରି ପଡ଼ିଛେ, ବଡ଼୍ କ୍ୱାର୍ଟରଟେ କରାହେଇଛେ। ଦେଖୁନ୍, 18 ବାଇ 18 କରାହେଇଛେ, ଏନ୍ତି 18 କରାହେଇଛେ, 18 ଫୁଟ। ଆଉ ଏନ୍ତି କରାହେଇଛେ 18 ଫୁଟ। ତ ବହୁତ ବଡ଼୍ କ୍ୱାର୍ଟର ହେଇଯାଇଛେ। ଦେଖୁନ୍ ଇଟା, ହେଟା ମେନ୍ ଗେଟ୍ଟା, ଆଉ ଇଟା ଝରକା ବସିଛେ, ଆଉ ଇଟା ଗୁଟେ କବାଟର ଲାଗି ଛଡ଼ା ହେଇଛେ ବାଟ୍ଟେ। ଆଉ ଇ କ୍ୱାର୍ଟରଟା, ଆଉ ଇଟା ବାରିପଟକେ ଯିବାର୍ ଲାଗି ଗୁଟେ କବାଟ ଅଛେ। ତ ଦେଖୁନ୍, କ୍ୱାର୍ଟରଟା କିନି ବହୁତ ବଡ଼୍ ହେଇଯାଇଛେ, 18 ବାଇ 18 ଅଛେ। ଏଟା ସାମାନ ପତର୍ ମାନେ ପଡ଼ିଛେ। ତ 18 ବାଇ 18 ଅଛେ, ଇଆଡ଼ୁ 18 ଆଉ ଇଆଡ଼ୁ 18 ଅଛେ। ତ ବେଶୀ ବଡ଼୍ କ୍ୱାର୍ଟର ହେଇଛେ। ବାରଣ୍ଡା ମାନେ କାନ୍ଥି ଦେଇଦେଲେ ମଝିରେ କିନି, ଇଠାନୁ ଏନ୍ତା କରି କାନ୍ଥି ଦେଇଦେଲେ ଚଲବା କାଏଁ, ଦୁଇଟା କ୍ୱାର୍ଟର କରି କରି କାନ୍ଥି ଦେଇଦେମୁ ବୋଲି ଭାବୁଛୁଁ। ବାକି ନିକେ ଫେର୍ କେନ୍ତା ଦିଶବା କାଣା ବୋଲି ଭାବୁଛୁଁ, ହେଥିର୍ ଲାଗି ଆପଣମାନଙ୍କୁ ଟିକେ ନଲେଜ୍ ମାଗବାର୍ ଥିଲା। ଦେଖୁନ୍, ଜଣା ଯାଉଛି କିନି କ୍ୟାମେରାରେ ଯେ ଅନ୍ଧାର ଦିଶୁଛେ, ବହୁତ ବଡ଼୍ କ୍ୱାର୍ଟର ଅଛେ। ତ ଦୁଇଟା କ୍ୱାର୍ଟର କରିଦେମୁ ବୋଲି ଭାବୁଛୁଁ, ହେଥିର୍ ଲାଗି ଟିକେ ଇଟା ଭିଡ଼ିଓ ବନଉଥିଲି ଆପଣମାନକେ ଟିକେ ପଚରାବାର୍ ଲାଗି। ଦେଖୁନ୍, ଅନ୍ଧାର ଦିଶୁଛେ, ଟିକେ କ୍ଲିୟର ନି ଦିଶବା। ମୁଇଁ ଇ ସାଇଡ଼ରୁ ଦେଖଉଛେଁ ଆପଣମାନକେ। ଅନ୍ଧାର ଦିଶୁଛେ। କ୍ୱାର୍ଟରଟା ଦେଖୁନ୍, ଏତେ ଦୂର ଅଛେ। ଆଉ ଏଟା ଉପର କ୍ୱାର୍ଟରର ଝରକା ଲାଗିଛେ ସିଆଡ଼େ। ତ ଏତେ ବଡ଼୍ କ୍ୱାର୍ଟର ହେଇଛେ ଦେଖୁନ୍। ତ ଦୁଇଟା କ୍ୱାର୍ଟର କରିଦେଲେ କେନ୍ତା ହେବା, ଆପଣମାନେ କହିବେ। ଆଉ ଘରର କିଛି ରେଡ଼ି ନି କରବାର୍ ତାଲି, ପ୍ଲାଷ୍ଟର ପତର, କବାଟ ପତର କିଛି ନି ଲଗାବାର୍ ତାଲି, ହେନ୍ତା ପଡ଼ିଛେ। ଆଉ ଜିନିଷ୍ ପତର ମାନେ ଇଟା ପଡ଼ିଛେ, ଇଆଡ଼େ ବ୍ୟବହାର ନି କରବାର୍ କିଛି ହେନ୍ତା। କପଡ଼ା ଲତା ଟିକେ ଶୁଖାଶୁଖି କରସୁଁ ହେନ୍ତା। ଆଉ ସାଇକେଲ, ମୋଟର ସାଇକେଲ ଇନ ରଖାରୁଖି କରସୁଁ। ତ ଇଟା ଭାବିଛୁଁ, ଇ କବାଟର ପାଖୁ କରି ଗୁଟେ କାନ୍ଥି ଦେଇଦେମୁ ବୋଲିକିରି। ତ କାନ୍ଥି ଦେଇଦେଲେ ଭଲ୍ ହେବା କି ଏନ୍ତା ବଡ଼୍ ଅଛେ ଯେ ଭଲ୍ ଅଛେ, ଆପଣମାନେ କହିବେ। ଇଟା ଉଟି ସବୁ ରଖା ହେଇଛେ, ବାଲି ରଖା ହେଇଛେ କାନ୍ଥି ଦେବାର୍ ଲାଗି। ତ କାନ୍ଥି ଦେମୁ କି କେନ୍ତା, କବାଟ କୁଟି କିଛି ନି ଲଗାବାର୍ ତାଲି, ଇଟା ଗୁଟେ ଏନ୍ତା ଦେଇ ଦେଇଛୁଁ। ଆଉ ଗୁଟେ ଦେଖୁନ୍, ବାରଣ୍ଡା ନିନି ବସିଛେ। କ୍ୟାମେରାରେ ତ ଭଲସେ ହେନ୍ତେ ଜଣା ନି ଯିବା। ଦେଖୁନ୍, ଇଆଡ଼ୁ ଏଇଟା ଅଧା ଦିଶୁଛେ। ତ ଆପଣମାନେ କହେବେ ସିଓର, ବଡ଼ କ୍ୱାର୍ଟର ହେଇଛେ ଯେ ଭଲ୍ ଲାଗୁଛେ କି କାନ୍ଥି ଦେଲେ ଭଲ୍ ଲାଗ୍ବା?